କି ମୋର୍ ହେୟାର ସବୁ ସର୍ଟ କରିଦେନି ରେ। ନାଇଁ, ନାଇଁ, ନାଇଁ ପିଲେ, ମୁଇଁ ଏ ହେୟାର କେ ସର୍ଟ କରି ଏଟା ମୁଇଁ କର୍ଲସ୍ ବନେଇଥିଲି ଯେ ଛୋଟି ହେଇଯାଇଥିଲା, କାଏଁ କି ଆଜି ମୋର୍ ଭାଉଜର ଗୁଟେ ବର୍ଥଡେ ଅଛେ। ତ ଚଲୋ। ଇଟା ହେଲା ତାଙ୍କର ବର୍ଥଡେ ଗିଫ୍ଟ, ଲେକିନ୍ ସେ ବର୍ଥଡେ ଗିଫ୍ଟ ଭିତରେ କିଛି ନାଇଁ ଥାଇ, ତ ମୁଇଁ ଜଲ୍ଦି ଜଲ୍ଦି ସଜ୍ ବଜ୍ ହେଇ ଆସି। ଆଉ ପହଞ୍ଚି ଯାଇସୁ ଆମେ RR cafe ନିକି। ଆପଣମାନେ ତ ଜାନି ହିଁ ଥିବେ ନ, ବଲାଙ୍ଗୀରରେ ଅଛେ, ପୁରା ମସ୍ତ ରେଷ୍ଟୁରାଣ୍ଟ। ବହୁତ ଡିଜାଇନ ତ ବହୁତ ବଢ଼ିଆ ଲାଗ୍ସି, ଖାନା ଭଲ ଲାଗୁ କି ନି ଲାଗୁ। ତ ଏଇଟା ଆମେ ଯେନ କେକ୍ ଫେକ୍ କାଟସନ୍ ହେନ ବସିକିନା ସଟ୍ ମାନେ ନଉଥିନୁ, ଭିଡିଓ ଫଟୋ ବହୁତ ନଉଥିନୁ। ଯାହାର ବର୍ଥଡେ ସେ ଦେଖ କେକ୍ ଧରିକିରି ଆସୁଛେ ବିଚରା। ହା, ତ ଏଇଟା ଆସିଯାଇଥିଲେ ନା ଯେ ଅଧା ଲୋକ୍ ନି ଆସିଥିଲେ, ତ ଆମେ ଏଇଟା କେକ୍ ଫେକ୍ ସବୁ ରେଡି କରୁଥିନୁ, ମାନେ ସଜାସୁଜି କରୁଥିନୁ। ମୁଇଁ ମାଚିସ୍ ମାରବାକେ ଯାଉଛେଁ, କହିଲେ କି ରହ ରହ, ଆହୁରି ସାଙ୍ଗ ମାନେ ଆସୁଛନ୍, ତ ଏଇଟା ଆମେ ରହିଗଲୁ। ଇ ବାବୁକେ ଦେଖ, ଏତେ ଉତ୍ପାତ ଯେ ନି କହନ, ସମ୍ଭାଲବାଟା ମହା ମୁସ୍କିଲ ହେଇଯାଉଛି, ବଟ୍ କ୍ୟୁଟ୍ ଅଛି। ତ ଏଇଟା ଚାଲ କେକ୍ ଫେକ୍ କାଟମା, ଫୁକା ଫୁକି କରିଦେବେ ଭାଉଜ। ତ ଏତେ ଜଲ୍ଦି ଫୁକି ଦେସନ୍ ଯେ ହାପି ବର୍ଥଡେ ଟୁ you କହବାର୍ ଟାଇମ୍ ତକ୍ ନି ମିଲସି। ଛୁଆମାନେ ଖାଇବାର୍ ଲାଗି କେନ୍ତା ହଉଛନ୍ ଦେଖ। ଭାଉଜ ଗୁଟେ ହେଇଥିବ, ତାକର୍ ମୁହେଁ କେକ୍ ନି ଫୁକିଦେବ ବୋଲେ ହେବା କେଁ? ତ ମୁଇଁ ବହୁତ ଚେଷ୍ଟା କଲି କେକ୍ ତାକର୍ ମୁହେଁ ଲଗାବାର୍ ଲାଗି, ଲେକିନ୍ ମତେ ଧରିଦେଲେ, ଲାଷ୍ଟ ମୁଇଁ ପଲେଇ ଆଇଲି। ତ ଆଉ ବି ଲୋକ୍ ଆସିଥିଲେ, ସମସ୍ତେ କେକ୍ ଫେକ୍ ମୁହେଁ ପୋତି ପୁତା ଦେଲେ, ଖୁଏଇ ଖୁଆ ଦେଲେ। ଆମେ ପହଞ୍ଚି ଗଲୁ ରେଷ୍ଟୁରାଣ୍ଟ ଭିତରକେ। ଏସାନେ ଆମେ ବସିଦେନୁ, କାଏଁ କି ଖାଇବା ଟାଇମ୍ ଫ୍ରିରେ ମିଲବା ଖାନା, ତ ଖାଇବାଟା ହିଁ ହେ। ତ ସମସ୍ତେ ଗୁଟେ ଗୁଟେ ଅର୍ଡର କଲେ, ଆମେ ବି ଅର୍ଡର କଲୁ। ମୁଇଁ ତ କଲି ଭେଜ୍ ବିରିୟାନୀ, କାଏଁ କି ଶ୍ରାବଣ ଚାଲିଛେ। ରେଷ୍ଟୁରାଣ୍ଟ କେ ଯାଇଥିବା ଆଉ ଫଟୋ ଭିଡିଓ ନି କରବା, ହେଟା କେନ୍ତା ହେଇପାରବା? ଇଏ ନି କହର ଯେତେ ଦୂର କୁଟା ଆମେ ଫଟୋ ଉଠାନୁ, ତ ଇଏ ଆମରଟା ଦେଖିକିନା ଆମକୁ ବି ନିଅ ବୋଲିକିନା ଫଟୋ ଉଠାଲା। ଆଉ ତାକେ ଫଟୋ ଉଠାଇ କରି ଧରି ଧୁରା କରି ଆନି, ତାପରେ ଆମର ଖାଇବାଟା ଷ୍ଟାର୍ଟ ହେଇଗଲା। କିଏ ମଗେଇଥିଲା ପିଜ୍ଜା, କିଏ ବିରିୟାନୀ, କିଏ ଚିକେନ୍, ଯିଏ ଚିକେନ୍। ଆମେ ତ ଶ୍ରାବଣ ମାନୁଛୁ ଯେ ମାନେ ଭେଜ୍ ହିଁ ମଗେଇଥିନୁ, ଭେଜ୍ ବିରିୟାନୀ ସବୁ, ମସରୁମ୍ ସବୁ ଖାଇନୁ। ବିଚରିର୍ ବିଲ୍ କେତେ ବାହାରି ଯାସି ଯେ ନି କହନ, ପୁରା ଏତେ ଲମ୍ବା ଚିଠାଟେ ବାହାରି ଯାଇଥିବା। ବହୁତ ସାରା ଆଇଟମ୍ ମଗେଇଥିଲୁ ନା, ତ ବହୁତ ସାରା ଖାଇବାର୍ କେ ଦେଲେ, ମସ୍ତ ଖାଇଲୁ ପିଇଲୁ। ଫଟୋ ନି ଉଠାବ କେଁ, ଲାଷ୍ଟ କେ ବି ଫଟୋ ଉଠାବାର ଆମର ବନ୍ଦ ନି ହେଇଥିଲେ, ଫଟୋ ଉଠା ଉଠାନୁ ଆମେ ପଲେଇ ଆନୁ। ଭିଡିଓ ଯଦି ଭଲ ଲାଗୁଛେ, ଲାଇକ୍, କମେଣ୍ଟ, ସେୟାର କରବା ନି ଭୁଲବେ। ପାର୍ଟି କରି ମ୍ୟାଡ଼ାମ ଆମକୁ ଆଜି ଖୁଏଇଛନ୍, ଯା ଯା ଖାଇମୁ ବେନୁ ସବୁ ଖୁଏଇଛନ୍ ପୁରା।